ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ମୁଇଁ ସଙ୍ଗୀତା। ଆଜି ମୁଇଁ ଆପଣଙ୍କର ଲାଗି ନେଇକରି ଆସିଛେଁ ଗୁଟେ ନୂଆ ପ୍ରକାର ରେସିପିଟେ। ଆଜି ଆମେ ବନାମା ଧୁସ୍କା ଆଉ ତାର୍ ସାଙ୍ଗେ ଚନା ଆଉ ଆଲୁର ଗୁଟେ ବହୁତ ବଢ଼ିଆ ରେସିପିଟେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ଇନେ ମୁଇଁ ନଉଛେଁ ଅରୁଆ ଚଉଲ୍ 1 କପ୍, ଆଉ ତାର୍ ଅଧା ମୁଇଁ ଇନେ ଏଡ୍ କରିଦେବି ଚନା ଡାଲି। ତ ଇନେ ଦେଖିପାରୁଥିବେ, ଚନା ଡାଲି ଯେତ୍କି ଚାଉଲ୍ ଅଛେ, ତାର୍ ଅଧା ଚନା ଡାଲି ଅଛେ। ଏବେ ମୁଇଁ ନେଇଯିବି, ଯେତ୍କି ଚନା ଡାଲି ଅଛେ, ତାର୍ ଅଧା ମୁଇଁ ବିରି ନଉଛେଁ। ତ ପୁରା ପରଫେକ୍ଟ ମାପ ଏ, ଆପଣ ଇ ହିସାବରେ କରବେ, ଦେଖିବେ ବହୁତ ବଢ଼ିଆ କରି ଆମର୍ ଧୁସ୍କାଟା ବନସି। ତ ଇନେ ମୁଇଁ ବିରିଟାକେ ଏଡ୍ କରିଦଉଛେଁ। ଯଦି ଆପଣ ଛାଲି ବାଲା ନେବେ, ତ ତାର୍ ଛାଲିକେ ଆପଣ ବାହାର କରିଦେବେ ବତରାଲା ବାଦ୍। ଆଉ ଇନେ ଦେଖିପାରୁଥିବେ, ମୁଇଁ ତିନିଟାକେ ଭଲ୍ ଭାବେ ମିକ୍ସ କରିଦଉଛେଁ। ଏବେ ଆମେ ତିନିଟାକେ ଭଲ୍ ଭାବେ ଧୁଇଦେମା। ତ ଧୁଇ କରି ଭଲ୍ ଭାବେ ଆମେ ଆନି ସାରଲା ବାଦ୍ ଆମେ ତାକେ ବତରେଇ କରି ଛାଡ଼ିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ଧୁଇ କରି ଆନି ଆଇଛେଁ। ମୁଇଁ ଦୁଇ ତିନ୍ ଥର ଧୁଇଲା ବାଦ୍ ମୁଇଁ ଆପଣକେ ଇଟା ଦେଖଉଛେଁ। ଏବେ ମୁଇଁ ପାଣି 2 ଗ୍ଲାସ୍ ଇନେ ଦେଇଦେବି, ଆଉ ତାକେ ଆମେ ବତରବାର୍ ଲାଗି ଛାଡ଼ିଦେମା। ତ ଇନେ 2 ଗ୍ଲାସ୍ ଦେଇ ଦେଇଛେଁ। ଦେଖିପାରୁଥିବେ, ଆମର୍ ଯାହା ବି ଆମେ ଚାଉଲ୍, ଦାଏଲ୍ ଆଉ ବିରିଟା ଯେନ୍ ଦେଇଛୁଁ, ସେଟା ବୁଡ଼ି କରି ଅଛେ। ଏବେ ଆମେ ତାକେ ବତରବାର୍ ଲାଗି ଛାଡ଼ିଦେମା। ତ ମୁଇଁ ଇନେ କଭର କରିଦେଇଛେଁ। କଭର କରି କରି ଆମେ ଓଭରନାଇଟ୍ ରଖିଦେମା। ଆଉ ଇନେ ଆଉ ଗୁଟେ ବାଉଲରେ ମୁଇଁ ଚନା ନଉଛେଁ। ଚନା ଅଛେ, 1 କପ୍‌ରୁ ଟିକେ କମ୍ ଅଛେ, ମୁଇଁ ତାକେ ବି ବତରବାର୍ ଲାଗି ଛାଡ଼ିଦେବି। ଆଜିର ତରକାରୀଟା ମୁଇଁ ଗୋଲାପୀ ଚନାରେ କରୁଛେଁ, ଆପଣ ଚାହିଁବେ ବେଲେ ହ୍ୱାଇଟ୍ ବାଲା ଯେନ୍ ଚନା ଥିସି ସେଥିରେ ବି କରିପାରବେ। ଆଉ ଇନେ ମୁଇଁ ଚନାକେ ସଫା କରି କରି ମୁଇଁ ଧୁଇ କରି ଆନି ଆଇଛେଁ, ଆଉ ସେଥିରେ 1 ଗ୍ଲାସ୍ ମୁଇଁ ପାନି ଆଡ୍ କରିଦେବି। ଆଉ ଆମେ ଚନାକେ ବି କଭର କରି କରି ଆମେ ତାକେ ଓଭରନାଇଟ୍ ବତରବାର୍ ଲାଗି ଛାଡ଼ିଦେମା। ଆଉ ଏବେ ମୁଇଁ ଇଟା ଆପଣକେ ସକାଲେ ଦେଖଉଛେଁ। ଆଉ ଇନେ ଦେଖିପାରୁଥିବେ, ଆମର୍ ଚନା ଦାଏଲ୍, ଚାଉଲ୍ ଆଉ ଆମର୍ ବିରିଟା ଭଲ୍ ଭାବେ ବତରି କରି ଫୁଲି ବି ଯାଇଛେ। ଆପଣ ଚନା ଦାଏଲ୍‌ର ଦେଖିପାରୁଥିବେ, ତାର୍ ସାଇଜ୍ ଡବଲ ହେଇଯାଇଛେ। ବହୁତ ବଢ଼ିଆ କରି ବତରି ଯାଇଛେ। ଏବେ ସେଟାକେ ସାଇଡ୍‌ରେ କରି କରି ମୁଇଁ ଇନେ ଗୁଟେ ଗ୍ରାଇଣ୍ଡର ଜାର୍‌ଟେ ନଉଛେଁ। ଏବେ ଏଥିରେ ଆମେ ଦାଏଲ୍, ଚାଉଲ୍ ଆଉ ବିରିକେ ଛାଣି କରି ଇନେ ଏଡ୍ କରିଦେମା। ତ ମୁଇଁ ଇନେ ଅଧାକେ ପିସୁଛେଁ, କାଏଁଯେ କି ବେଶୀ ଥିଲା, ଇନେ ପିସି କରି ମୁଇଁ ଆନି ଆଇଛେଁ, ଦେଖିପାରୁଥିବେ। ଆଉ ଇନେ ଗୋଟେ ଜାଗାରେ ମୁଇଁ ଦେଇଦେବି। ଆଉ ଇନେ ଦେଖିପାରୁଥିବେ, ପୁରା ପାଲିସ୍ ଅଛେ। ଏବେ ଆମେ ସେଇ ଜାର୍‌ରେ ବାକିଟାକେ ଏଡ୍ କରିଦେମା। ଆଉ ଇନେ ପାନି ନଉଛେଁ, ପାନି ବେଶୀ ନିନ, ଟିକେ ବାଗିର୍ ଦେଇଦେବେ ଆଉ ପିସବେ, ବେଶୀ ପାଣିଆ ନି କରବେ। ଆଉ ଇନେ ଗୋଟେ କଞ୍ଚା ଲଙ୍କା ଅଧା ନେଇଛେଁ ଆଉ କିଛି ମୁଇଁ ଲେସୁନ୍ ନେଇଛେଁ। ଆମେ ଇ ସବୁଟାକେ ଦେଇକରି ଭଲ୍ ଭାବେ ପିସିଦେମା। ଇଟାକେ ବି ମୁଇଁ ଭଲ୍ ଭାବେ ପିସି ଦେଇଛେଁ ଆଉ ସେଇ ଜାଗାରେ ମୁଇଁ ଏଡ୍ କରିଦେବି ସବୁଟାକେ। ଆଉ ଯେନ୍ ଜାର୍‌ରେ ପିସିଥିଲି, ସେଥି ପାଣି ଟିକେ ଦେଇକରି ଭଲ୍ ଭାବେ ଗୋଲେଇ କରି ଇନେ ଦେଇଦେବି। ଆଉ ତାକେ ଆମେ ଭଲ୍ ଭାବେ ଟିକେ ମିକ୍ସ କରିଦେମା। ଚାମୁଚରେ ମୁଇଁ ଇନେ ମିକ୍ସ କରୁଛେଁ। ଆଉ ଦେଖିପାରୁଥିବେ, ବେଶୀ ପାଣିଆ ନିନ କି ବେଶୀ ବହଲିଆ ନିନ। ଆଉ ମୁଇଁ ଆପଣକେ ଦେଖଉଛେଁ କେତେ ପାଲିସ୍ ପିସିଛେଁ। ଆଉ ଇନେ ଦେଖିପାରୁଥିବେ, ପୁରା ବହୁତ ବଢ଼ିଆ କରି ପାଲିସ୍ ପିସା ହେଇଛେ। ଏବେ ଆମେ ତାକେ କଭର କରିଦେମା ଆଉ ତାକେ 2 ଘଣ୍ଟା ଆମେ ଛାଡ଼ିଦେମା ଫରମେଣ୍ଟ ହେବାର୍ ଲାଗି। ଏବେ ଇନେ ଆମର୍ ଚନାଟା ଦେଖିଦେମା, ଇନେ ଚନା ବି ଆମର୍ ଭଲ୍ ଭାବେ ଫୁଲି ଯାଇଛେ, ଭଲ୍ ଭାବେ ବତରି ଯାଇଛେ। ଏବେ ଗୋଟେ ମୁଇଁ କୁକରଟେ ନଉଛେଁ ଆଉ ଇନେ ଏଡ୍ କରିଦେବି ସୋରଷୋ ତେଲ୍। ମୁଇଁ 2ରୁ 3 ବଡ଼ ଚାମଚ ମୁଇଁ ଏଡ୍ କରୁଛେଁ। ସୋରଷୋ ତେଲ୍‌କେ ଭଲ୍ ଭାବେ ଗରମ ହେବାର୍ ଲାଗି ଦେବି। ଆଉ ଇନେ ନଉଛେଁ ଜିରା 1 ଚାମଚ, ଦୁଇଟା ଲଙ୍ଗ୍, ଖଣ୍ଡେ ଡାଲଚିନି, ଗୋଟେ ବଡ଼ ଇଲାଚି, ଦୁଇଟା ଛୋଟ ଇଲାଚି ଆଉ ଗୋଟେ ତେଜପତର। ଭଲ୍ ଭାବେ ଫୁଟିଗଲା ବାଦ୍ ଆମେ ଇନେ ପିଆଜ ଦେଇଦେମା। ତ ପିଆଜ ଗୋଟେ ବଡ଼ ସାଇଜର ଥିଲା, ସେଟା ଲମ୍ବା ସାଇଜରେ ମୁଇଁ କାଟି ଦେଇଛେଁ ପତଲା ପତଲା କରି। ଆଉ ଇନେ ତାକେ ଭଲ୍ ଭାବେ ଭାଜିଦେମା ଗୋଲ୍ଡେନ ବ୍ରାଉନ ହେବାର୍ ଯାଏ। ଆଉ ଇନେ ଟିକେ ଭାଜିଲା ବାଦ୍ ମୁଇଁ ହଲ୍ଦି ଅଧା ଚାମଚ ଆଉ କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ ଦେଇକରି ଭଲ୍ ଭାବେ ଇନେ ଭାଜିଦେବି। ଆମେ କାଶ୍ମୀରୀ ରେଡ୍ ଚିଲି ପାଉଡରକେ ଏବେ ଦେଇଦେମା ଆଉ ହଲ୍ଦି ପାଉଡରଟା ନା, ତ ଆମେ ଯେନ୍ ତରକାରୀ ବନାମା ସେଟା ବହୁତ ବଢ଼ିଆ ତାର୍ କଲର୍ ଆଏସି। ଆଉ ଇନେ ମୁଇଁ ନଉଛେଁ ଅଦା ଆଉ ଲେସୁନ୍ ଆଉ ତାର୍ ସାଙ୍ଗେ ଗୋଟେ କଞ୍ଚା ଲଙ୍କାକେ ମୁଇଁ କୁଟି କରି ନେଇଥିଲି, 1 ଚାମଚ ହେବା, ସେଟା ଦେଇକରି ଇନେ ଭଲ୍ ଭାବେ ଭାଜିଦେବି। ତ ଆଜି ମୁଇଁ ଡାଇରେକ୍ଟ ବନାବି, ଚନାକେ ମୁଇଁ ନି ସିଝେଇ ଡାଇରେକ୍ଟ ହିଁ ବନଉଛେଁ। ଆଉ ଇନେ ନଉଛେଁ, ଗୋଟେ ବଡ଼ ସାଇଜର ଟମାଟର ଥିଲା, ଯଦି ଛୋଟଟା ଥିବା ତ ଦୁଇଟା ନେଇଯିବେ। ତାକେ ମୁଇଁ ଗ୍ରାଇଣ୍ଡର ଜାର୍‌ରେ ଦେଇକରି ପିସି ଦେଇଥିଲି। ଆଉ ଇନେ ମୁଇଁ ପାଣି ଯେନ୍ ଜାର୍‌ରେ ପିସିଥିଲି, ସେଥିରେ ପାଣି ଟିକେ ଦେଇକରି ଗୋଲେଇ କରି ଇନେ ଭଲ୍ ଭାବେ ଆମେ ଭାଜିଦେମା ଆମର୍ ମସଲାକେ। ମସଲା ଯେତେବେଲେ ଟିକେ ଅଧା କଷା ହେଇଯିବା, ଇନେ ଦେଖିପାରୁଥିବେ ତେଲ ଛାଡ଼ି ଦେଇଛେ ଆମର୍ ମସଲାରୁ। ଆଉ ଇନେ ଆମର୍ ମସଲା ବି ଭଲ୍ ଭାବେ କଷି ହେଇଯାଇଛେ, ଦେଖିପାରୁଥିବେ। ଏବେ ତାର୍ ସାଙ୍ଗେ ଆମେ ଦେଇଦେମା ଧନିଆ ପାଉଡର ଅଧା ଚାମୁଚ, ଜିରା ପାଉଡର ଅଧା ଚାମୁଚ, ଆଉ ଇନେ ନଉଛେଁ ମିଟ୍ ମସଲା 1 ଚାମୁଚ, ଆଉ ଭଲ୍ ଭାବେ କଷିଦେମା। ତ ଇ ମସଲାକେ ଆମେ ଯେନ୍ ପାଉଡର ମସଲା ଦେଲା, ସେଟା ବେଶୀ ଟାଇମ୍ ଆମେ ନି କଷୁଁ। ଆଉ ଇନେ ଦେଖିପାରୁଥିବେ, 5 ମିନିଟ୍ ମୁଇଁ କଷଲା ବାଦ ଆପଣକେ ଦେଖଉଛେଁ, ତେଲ ଆମର୍ ବାହାରି ଯାଇଛେ। ସେଥିରେ ଆମେ ପାଣି ଟିକେ ଦେଇଦେମା, ନହେଲେ ଆମର୍ ମସଲାଟା ଲାଗି ଯାଇପାରେ। ଆଉ ଇନେ ପାଣି ଦେଇକରି 2 ମିନିଟ୍ ଭଲ୍ ଭାବେ ଟିକେ କଷିଦେମା। ଆମେ ଯେତ୍କି ଭଲ୍ ଭାବେ ଆମେ ମସଲାଟାକେ କଷମା, ଆମର୍ ତରକାରୀ ବହୁତ ଟେଷ୍ଟ ଲାଗ୍ବା। ଆଉ ଇନେ ମସଲା କଷି ସାରଲା ବାଦ ମୁଇଁ ଚନାଟାକେ ଇନେ ଏଡ୍ କରିଦେବି। ପାଣିକେ ମୁଇଁ କାଢ଼ି ଦେଇଛେଁ, ଆଉ ଇନେ ମୁଇଁ ତିନଟା ମିଡିୟମ୍ ସାଇଜର ଆଲୁକେ ଛୋଟ୍ ଛୋଟ୍ କାଟି ଦେଇଛେଁ, ସେଟା ଏଡ୍ କରିଦେଇଛେଁ। ଆମେ ଆଲୁ ଦେବାର୍ ମାନେ ଆମର୍ ଯେନ୍ ତରକାରୀ ଗ୍ରେଭିଟା ବନବା, ସେଟା ଟିକେ ବହଲିଆ ବନବା। ତ ଇନେ ମୁଇଁ ଭଲ୍ ଭାବେ କଷି ଦଉଛେଁ ଟିକେ। ତ 2ରୁ 3 ମିନିଟ୍ ଆପଣ ଭଲ୍ ଭାବେ ଟିକେ କଷିଦେବେ ମସଲା ସାଙ୍ଗେ, ତାର୍ ବାଦ ଆପଣ ପାଣି ଦେବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ କଷି ଦେଇଛେଁ। ଆଉ ଇନେ ଏବେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ତ ଆପଣ ଆଲୁ ଆଉ ଚନାର କ୍ୱାଣ୍ଟିଟି ଦେଖିକରି ଆପଣ ନୁନ୍ଟାକେ ଇନେ ଏଡ୍ କରିଦେବେ। ଆଉ ଇନେ ମୁଇଁ ଭଲ୍ ଭାବେ ମିକ୍ସ କରିଦଉଛେଁ। ଏବେ ଆମେ ପାଣିଟା ଏଡ୍ କରିଦେମା। ତ ଇନେ ମୁଇଁ ପାଣି 1 ଗ୍ଲାସ୍ ନଉଛେଁ, ଆପଣ ଆପଣଙ୍କର ହିସାବରେ ନେବେ ପାଣିଟା। ଯଦି ଟିକେ ପତଲା ଗ୍ରେଭି ଦରକାର ତ ଟିକେ ବେଶୀ ନେଇଯିବେ। ଆଉ ଇନେ ମୁଇଁ ଧନିଆ ପତର ମୁଇଁ କାଟି କରି ରଖିଥିଲି, ଧନିଆ ପତରଟାକେ ଇନେ ଏଡ୍ କରି କରି ଭଲ୍ ଭାବେ ଗୋଲେଇ ଦେବି। ତ ଇନେ ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେଁ। ଏବେ ମୁଇଁ କୁକରର ଲିଡ୍‌ଟାକେ କଭର କରିଦେବି ଆଉ ତାର ହ୍ୱିସିଲଟା ଇନେ ଏଡ୍ କରିଦେବି। ଆଉ ଇନେ ଚାର୍ରୁ ପାଞ୍ଚଟା ହ୍ୱିସିଲ ଆସବା ଯାଏ ଆମେ ୱେଟ୍ କର୍ମା, କାଏଁଯେ କି ଚନାଟା ଟିକେ ସିଝବାର୍ ଲାଗି ଟାଇମ୍ ଲାଗ୍ସି। ଆଉ ଇନେ ଗୋଟେ ହ୍ୱିସିଲ ଆସିଯାଇଛେ, ତ ଆମକେ ଆଉ ଚାର୍ଟା ହ୍ୱିସିଲ ଆସବାର୍ ଯାଏ ଆମେ ୱେଟ୍ କର୍ମା। ତ ମୁଇଁ ଇନେ ଆପଣକେ ଦେଖଉଛେଁ, ପାଞ୍ଚଟା ହ୍ୱିସିଲ ଆସବାର୍ ଯାଏ, ମତେ ପାଞ୍ଚଟା ହ୍ୱିସିଲ ଆସବାର୍ ଯାଏ ୱେଟ୍ କରବାର୍ ଲାଗି ପଡଲା। ତ ଇନେ ମୁଇଁ କଭର ଖୋଲି କରି ଆପଣକେ ଦେଖଉଛେଁ। ତ ବହୁତ ବଢିଆ ଭାବେ ଆମର୍ ଚନା ଆଉ ଆଲୁଟା ଭଲ୍ ଭାବେ ସିଝି ଯାଇଛେ, ଦେଖିପାରୁଥିବେ, ଆଉ ପାଣି ବି ଟିକେ ଶୁଖି ଯାଇଛେ। ଆଉ ଇନେ ମୁଇଁ ଆପଣକେ ଗୋଟେ ଚନା ଭାଙ୍ଗି କରି ବି ଦେଖଉଛେଁ। ଆଉ ଇନେ ଆମର୍ ଚନା ବି ଦେଖିପାରୁଥିବେ, ବହୁତ ବଢିଆ କରି ସିଝି ଯାଇଛେ, ଆଉ ଆଲୁ ବି ବହୁତ ଭଲ୍ ଭାବେ ଆମର୍ ସିଝି ଯାଇଛେ। ଏବେ ଏଟାକେ ଆମେ ସାଇଡରେ ରଖିଦେମା ଆଉ ବାକି ପ୍ରୋସେସ ଶୁରୁ କର୍ମା। ଆଉ ଇନେ ମୁଇଁ ଆପଣକେ 2 ଘଣ୍ଟା ବାଦ ମୁଇଁ ଦେଖଉଛେଁ, ଆମର୍ ବେଟର ବହୁତ ବଢିଆ ଭାବେ ଫରମେଟ ହେଇଯାଇଛେ। ଏବେ ମୁଇଁ ଗୋଟେ ଡୁଆରେ ମିଲେଇ ଦେବି। ଆଉ ଇନେ ଦେଖିପାରୁଥିବେ, କେତେ ସୁନ୍ଦର ସ୍ମୁଥ ହେଇଯାଇଛେ। ଏବେ ଆମେ ଏଥିରେ କିଛି ମସଲା ଏଡ୍ କରିଦେମା। ତ ଇନେ ସ୍ୱାଦ ଅନୁସାରେ ମୁଇଁ ନୁନ୍ ଏଡ୍ କରିଦେବି, ଜିରା ଅଧା ଚାମୁଚ ଇନେ ଏଡ୍ କରିଦେବି, ଜୁଆଣି ଦେବି ଅଧା ଚାମୁଚରୁ ଟିକେ କମ୍, 2 ପିଞ୍ଚ ହିଙ୍ଗ ଦେଇଦେବି, ହଲ୍‌ଦି ପାଉଡର ଦେଇଦେବି ଅଧା ଚାମୁଚରୁ ଟିକେ କମ୍, ବହୁତ ବଢିଆ କଲର ଆଏସି। ଆଉ ଭଲ୍ ଭାବେ ମୁଇଁ ଗୋଲେଇ ଦେବି। ଭିଡିଓ ଯଦି ଭଲ୍ ଲାଗୁଥିବା ହେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରିଦେବେ। ଆଉ ଇନେ ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେଁ, ଦେଖିପାରୁଥିବେ। ଏବେ ଯିମା ଆମେ ଛାନବାର୍ ପ୍ରୋସେସରେ। ତ ଇନେ ମୁଇଁ ତେଲ୍ ଗରମ ହେବାର୍ ଲାଗି ରଖିଦେଇଥିଲି ପ୍ୟାନରେ। ଆପଣ ପ୍ୟାନରେ ହିଁ ଛାନବେ, ତାକି ଆମର ଯେନ୍ ଧୁସ୍କା ବନାମା ସେଟା ବହୁତ ବଢିଆ ଭାବେ ଛାନି ହେବା। ତ ଇନେ ମୁଇଁ ଗୋଟେ ଡୁଆ ଦେଇ ଦେଇଛେଁ ଆଉ ତାର ଉପରେ ମୁଇଁ ତେଲଟାକେ ଦଉଛେଁ, ତାକି ଆମର ଉପର ପାର୍ଟଟା ବି ଭଲ୍ ଭାବେ ଟିକେ ସିଝିଯିବା, ତାକେ ମୁଇଁ ଭଲ୍ ଭାବେ ପଲଟେଇ ପାରବି। ତ ଇନେ ତଲ୍ ପାର୍ଟଟା ଯେତେବେଲେ ସିଝିଗଲା, ତାର ବାଦ ମୁଇଁ ପଲଟେଇ ଦେଇଛେଁ। ଆଉ ବାକି ଆଡ଼େ ଖାଲି ଥିଲା, ତ ସେଥିରେ ମୁଇଁ ଏଡ୍ କରିଦଉଛେଁ ଗୁଟେ ଗୁଟେ କରି। ତ ଦେଖିପାରୁଥିବେ, ବହୁତ ଆସାନି ଧୁସ୍କା ବନାବାର୍, ବହୁତ ଆସାନି ସେ ହେଇଯାଇସି। ଆଉ ଇନେ ଗୋଟେଟା ଆମର ସିଝି ଯାଇଥିଲା, ଭଲ୍ ଭାବେ ଛାନି ହେଇଯାଇଥିଲା, ତ ସେଟାକେ ମୁଇଁ ବାହାର କରିଦଉଛେଁ। ଆଉ ଇ ତିନିଟାକେ ମୁଇଁ ପଲଟେଇ ଦଉଛେଁ, କାଏଁଯେ କି ତଲ୍ ପାର୍ଟଟା ଭଲ୍ ଭାବେ ଆମର୍ ମାନେ କଲର୍ ବି ଚେଞ୍ଜ ହେଇଯାଇଛେ, ଭଲ୍ ଭାବେ ସିଝି ବି ଯାଇଛେ। ତ ମୁଇଁ ପଲଟେଇ ଦେଇଛେଁ, ଦେଖିପାରୁଥିବେ ତାର୍ କଲର୍ ବି ବହୁତ ବଢିଆ ଆସିଛେ ଆଉ ବହୁତ ବଢିଆ ଭାବେ ଫୁଲୁଛେ ବି, ଦେଖିପାରୁଥିବେ। ଆଉ ଇଟା ବି ଏବେ ଆମର ହେଇଯାଇଛେ, ଏବେ ମୁଇଁ ଗୋଟେ ଜାଲିରେ ବାହାର କରିଦେବି, ତାର ଏକ୍ସଟ୍ରା ତେଲକେ ମୁଇଁ ଛାନିଦେବି। ଆଉ ଇନେ ଦେଖିପାରୁଥିବେ, ପୁରା ପରଫେକ୍ଟ ହେଇଛେ ଆମର ଧୁସ୍କା। ତ ଇଟାକେ ମୁଇଁ ଗୋଟେ ପ୍ଲେଟରେ ବାହାର କରିଦେବା ଆଉ ବାକିଟା ବି ଆମେ ଛାନିଦେମା ସେଇ ପ୍ରୋସେସରେ। ତ ମୁଇଁ ଇନେ ଗୋଟେ ଗୋଟେ ଡୁଆ କରି କରି ଇନେ ଏଡ୍ କରିଦଉଛେଁ ଆଉ ଛୋଟ ଛୋଟ ଦେବେ, ବେଶୀ ବଡ଼ ନି କରବେ। ଆଉ ଇଟା ବି ଲଗଭଗ ହେଇ ଆସଲାନ। ତ ଇନେ ଦେଖିପାରିଲେ ତ ଧୁସ୍କା ବନାବାର ବହୁତ ଆସାନ ଏ, ବହୁତ ଆସାନି ସେ ଆପଣ ଧୁସ୍କା ବନେଇକରି ଘରେ ବି ଖାଇ ପାରବେ। ତ ଜରୁର ଟ୍ରାଏ କରବେ। ଆଉ ଇନେ ଦେଖିପାରୁଥିବେ, ସେକେଣ୍ଡ ବ୍ୟାଚ୍ ବି ଆମର ଭଲ ଭାବେ ଛାନି ହେଇଯାଇଛେ। ଏବେ ମୁଇଁ ସେଇ ଜାଲିରେ ଛାଣିଦେବି। ଆଉ ଇନେ ଦେଖିପାରୁଥିବେ, କେତେ ସୁନ୍ଦର ଫୁଲିଛେ। ତ ବାକିଟା ବି ମୁଇଁ ସେମ୍ ପ୍ରୋସେସରେ ଛାନି କରି ରେଡି କରିଦେବି। ତ ଇଟାକେ ମୁଇଁ ପ୍ଲେଟରେ ବାହାର କରିଦଉଛେଁ। ତ ଇନେ ଦେଖିପାରୁଥିବେ, ମୁଇଁ ବାକିଟା ବି ମୁଇଁ ଛାନି କରି ଇନେ ରେଡି କରିଦେଇଛେଁ। ଆଉ କେତେ ସୁନ୍ଦର ଆମର୍ ବନି ଯାଇଛେ, ଦେଖିପାରୁଥିବେ ଧୁସ୍କା ଆମର୍, ଆଉ କେତେ ସୁନ୍ଦର ଫୁଲିଛେ ଆଉ ତାର୍ କଲର୍ ବି ବହୁତ ବଢିଆ ଆସିଛେ। ଆଉ କେନ୍ସିଟା ବି ଆମର୍ ଚେପ୍ଟା ନି ହେଇ, ସବୁଟା ଭଲ ଭାବେ ଫୁଲିଛେ, ଦେଖିପାରୁଥିବେ। ଆଉ କେତେ ସ୍ପଞ୍ଜ ବନିଛେ ଦେଖିପାରୁଥିବେ। ମୁଇଁ ଆପଣକେ ଗୁଟେ କଣ କରି କରି ବି ଦେଖାବି। ଆଉ ଇନେ ଆମର୍ ଚନା ତରକାରୀ ବି ରେଡି ହେଇଯାଇଛେ। ମୁଇଁ ଟିକେ ଆଲୁଟାକେ ଦବେଇ ଦେଇଛେଁ, ଦେଖିପାରୁଥିବେ, କ୍ରସ୍ କରିଦେଇଛେଁ, ତାକି ଆମର୍ ଯେନ୍ ମାନେ ଗ୍ରେଭି ଅଛେ ସେଟା ବହଲିଆ ହେଇଯିବା। ଏବେ ମୁଇଁ ଇନେ ସର୍ଭ କରିଦେବି। ତ ଇନେ ଦେଖିପାରୁଥିବେ, ମୁଇଁ ସବୁ ଧୁସ୍କା ନେଇଯାଇଛେଁ, ଆଉ ଇନେ ଚନା ତରକାରୀ ସାଙ୍ଗେ ମୁଇଁ ସର୍ଭ କରିଦଉଛେଁ। ତ ଇନେ ମୁଇଁ ଆପଣକେ ଦେଖାବି ଭିତରଟା ଆମର୍ କେନ୍ତା ହେଇଛେ ଯେ। ତ ଇନେ ମୁଇଁ ଗୋଟେ ନଉଛେଁ, ଭାଙ୍ଗି କରି ଦେଖାବି। ଆଉ ଇନେ ଦେଖିପାରୁଥିବେ କେତେ ସ୍ପଞ୍ଜି ବନିଛେ ଭିତରଟା, ବହୁତ ଫ୍ଲଫି ବନିଛେ ଆଉ ବହୁତ ଟେଷ୍ଟି ବି ଲାଗ୍ସି। ଆପଣ ଜରୁର ଟ୍ରାଏ କରବେ ଆଉ କମେଣ୍ଟରେ ମତେ ଜରୁର ସେୟାର କରବେ କି ଆପଣଙ୍କର ଧୁସ୍କା କେନ୍ତା ହେଇଥିଲା। ଆଜିର ରେସିପି ସରିଯାଇଛେ। ଆଶା କରୁଛେ ଆପଣକେ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ। Bye bye.